ଜୁହାର, ମୁଇଁ ଶତରୂପା ସାମନ୍ତରାୟ। ଖୁଲା ଆକାଶର ତଲେ ଚାଲିଛେ ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରା ମହୋତ୍ସବ। ଗଣତନ୍ତ୍ର ଥି ଚାଲିଛେ ରାଜତନ୍ତ୍ରର ରାଜ। ମଥୁରା ନଗରୀରେ କଂସ ମହାରାଜ ନିଜର ପ୍ରତାପୀ ରୂପ ଦେଖେଇକରି ରାଜ କରୁଥିବା ବେଲେ ଗୋପପୁରରେ ଗୋପପୁର ବାସିନ୍ଦା ପଡ଼ିଯାଇଛନ୍ କୃଷ୍ଣର ପ୍ରେମ ଥି। ତେବେ ଚାଲୁନ୍, ଇ 75 ବର୍ଷର ପୂର୍ତ୍ତି ଉତାରୁ ଆମେ ଦେଖମା ବରଗଡ଼ର ଧନୁଯାତ୍ରାର ଆମର ସ୍ୱତନ୍ତ୍ର କାର୍ଯ୍ୟକ୍ରମ କଂସର ରାଏଜ। ଶୁଣ, ଶୁଣ, ଗୋପପୁରବାସୀ ସମସ୍ତେ ଶୁଣ, ନନ୍ଦ ରାଜା ହୁକୁମ କରିଛନ୍, ଗୋପପୁରବାସୀ ସମସ୍ତେ ହୁସିଆର, ହୁସିଆର, ହୁସିଆର। ଫି ବଛର ପୁଷ ମାସର କୃଷ୍ଣପକ୍ଷ ପଞ୍ଚମୀ ତିଥି ଥି ଇ ଧନୁଯାତ୍ରା ପରବ ଆରମ୍ଭ ହେସି। ଆର୍ ଚଲିତ ବରଷର କଥା ଯଦି ଆମେ କହେମା, ଇ ପୁରାପୁରି ଭାବେ ଇ ଅମ୍ବାପାଲି ଗାଁ ଗୋପପୁରରେ ପାଲଟି ଯାଇକରି ପୁରା ଗାଁ ଏବେ ସଜେଇ ହେଇକିନା ଉଠିଛେ। ଘର୍ ମାନକର କାନ୍ଥି କୁଡ଼େ ସବୁ ଜାଗାରେ କୃଷ୍ଣଙ୍କର ଲୀଳା ଖେଲ୍ ଦେଖବାକେ ମିଲିଛେ। ବରଗଡ଼ ଧନୁଯାତ୍ରା ଥି କଂସ ମହାରାଜକେ ଦେଖବାର ଆଗରୁ ଆମକୁ ପହେଲା ଜାନବାକେ ହେବା ଇ ବରଗଡ଼ ଧନୁଯାତ୍ରା କେଭେ ମୂଲ ହେଇଥିଲା, କାଏଁଥିର୍ ଲାଗି ଆରମ୍ଭ ହେଇଥିଲା, ଆର୍ ଇଟାକେ କିଏ ଆରମ୍ଭ କରି କରି ଆଜି ବିଶ୍ୱ ଦରବାରରେ ପହଞ୍ଚେଇ ପାରିଛେ, ଇ ସବୁକେ ଚାଲୁନ୍ ଦେଖମା। ମୋର୍ ନାଁ ଦୟାନିଧି ପ୍ରଧାନ, ଆଉ ମୁଇଁ ଗୋପପୁରର ଏ, ଯେନ୍ଟାକି ଅମ୍ବାପାଲି ଇହାଦେ ହେଇଛେ। ଆର୍ ଧନୁଯାତ୍ରା ଇଟା ଯେନ୍ କେବୁ ହେଲା ବୁଲୁଛନ୍, ଇ ଧନୁଯାତ୍ରାଟା 1947 ମସିହାରୁ ହେଇଛେ। ତ ଇଟା ଆମର୍ ପୂର୍ବପୁରୁଷମାନେ ଯେନ୍ମାନେ କରି ଯାଇଛନ୍, ତାଙ୍କର୍ ନାଁ ହେଲା କଙ୍ଗାଲି ନାୟକ। ପହେଲା ସେ ଦେଖିଥିଲେ, ଆମର୍ ଭଟଲିନୁ ଥରେ ହେଇଥିଲା। ଭଟଲିନୁ ଥରେ ହେଇଥିଲା, ତ ସେ ଯାଇକରି ତାଙ୍କର୍ ସାଙ୍ଗସାଥିମାନଙ୍କର୍ ସାଙ୍ଗେ ଦେଖଲେ, ଆରୁ ଆସିକିରି ଇ ବରଗଡ଼େ ସେଟାକେ ସେ ଆରମ୍ଭ କରବାର୍ ଲାଗି କଲେ। ତ ଯେତେବେଲେ ଆରମ୍ଭ ହେଲା, ସେତେବେଲେ କଙ୍ଗାଲି ନାୟକ ନିଜେ ସବୁ ଇଏ କରିକରି ସେ ଉଦ୍ୟୋକ୍ତା ସେଥିରେ ହେଲେ। ଆର୍ ତାର୍ ପରେ ଅମ୍ବାପାଲିକେ ଆଇଲେ। ଅମ୍ବାପାଲିକେ କେତେବେଲେ ଆଇଲେ? ବର୍ଷେ ଖାଲି ହେଲା ବରଗଡ଼େ ଧନୁଯାତ୍ରା, ଯେ ସେନୁ ଗୁଟେ ମୂର୍ତ୍ତିଟେ ତିଆର୍ କରାଗଲା, ମାଟିର୍ ମୂର୍ତ୍ତି। ତ ସେନୁ ଟିକେ ନାଇଁ ଟିକେ ଶୋ ଆଏଲା, ବେଲେ ସେଟା କାଣା କଲେ, ମାଟିର୍ ମୂର୍ତ୍ତି ଥି ମଜା ନାଇଁ ଆଏବାର୍, ଆର୍ ଆମେ କାହାକେ ଗୁଟେ ବାହାର୍ କର୍ମା। ସେଟା ନେ ତେହେରୁ ତାକର୍ ଚର୍ଚ୍ଚା ହେଲା। ଅମ୍ବାପାଲିକେ ଆଇଲେ, ନୀଲମଣି ପୂଜାରୀ ଆର୍ ଯେନ୍ ଆମର୍ ଭଦ୍ର ବ୍ୟକ୍ତିମାନେ ଥିଲେ, ସେ ସମକୁ ନେଇକିରି ଇନ ପଞ୍ଚ ଯେନ୍ଟା କହୁଥିଲେ ଆଗେ, ପଞ୍ଚ ଲୋକ୍ ବସିକିରି ପାଞ୍ଚଟା, ସେମାନେ ବିଚାର୍ କଲେ ଯେ ଧନୁଯାତ୍ରା କେନ୍ତା କରି କର୍ମା। ତ ହେତେବେଲେ ଆମର୍ ଗାଁଟା ଥିଲା ଛୁଟିଆ ଗାଁଟେ, ଏଡ଼ିକିଟେ ଗାଁ ଥିଲା, ପାଞ୍ଚଟା କି ସାତଟା ପରିବାର ଥିଲେ, ଜହ ନାଇଁ ଥାଏ। ଆଉ ଇଟା ହଉଛେ ଆକ୍ଚୁଆଲ ଗଉଡ଼ ଗାଁ, କାହାରି ଗାଁ ନୁହେଁ। ଇନୁ ଆକ୍ଚୁଆଲ ଭଗବାନଙ୍କର ଗୁଟେ ପୀଠସ୍ଥଳୀ ଆଏ ବଲବାକେ ଆମେ ଜାନୁଛୁଁ। ଆର୍ ଯେନ୍ଟା ଯମୁନା ନଈ ବହି ଯାଇଛେ, ହେଟା ଆମେ ଜିରା ନଏଦ୍ ବୋଲସୁଁ। ଆର୍ ଜିରା ନଏଦ୍ଟା ଆମର ଯମୁନା ନଏଦ୍, ସିଏ ଏନୁ ଆମ୍ ବୁରେଇ ଥିଲା, ମାୟା ବୁରେଇ ଥିଲା, ଆଉ ବଢ଼ଲ ବୁରେଇ ଥିଲା, ଇ ସବୁ ଯାକର ଥିଲା ସେନୁ। ତ ମଜା ଲାଗେ ସେତେବେଲେ ଆମେ ସେନ୍କେ ଦେଖବାର୍ ଲାଗି ଗଲା ବେଲକେ। ଇଟା ଯେନ୍ କହୁଛନ୍ ଯେ ଇଟାକେ ଇଂରେଜକେ ନେଇକରି, ଇଂରେଜକେ ତାର୍ ମାନେ ଆମର୍ ଶତ୍ରୁତା କରିକରି, ଯେନ୍ଟାକି କଂସକେ ଶତ୍ରୁ ବୋଲି ଭାବୁଛୁଁ, ଆଉ ଇଏ କରୁଛୁ, କଂସ ଯେନ୍ତା ଦୌରାତ୍ମା କରୁଛେ, ସେନ୍ତା ଆମକୁ ଯେନ୍ତା ଦୌରାତ୍ମା କରୁଥିଲା ଇ ଆମର୍ ଇଂରେଜ ସରକାର। ଆଜ୍ ଆମର୍ ଇଏ, ଆମର୍ ଭାରତକେ ଆମେ କୃଷ୍ଣ ଭଗବାନ ବୋଲିକରି ମାନୁଛୁଁ, ଯେନ୍ଟାକି ଆମର୍ ହିନ୍ଦୁ ଧର୍ମର ହିସାବେ। ତ ସେ ଅନୁସାରୁ ଆମେ ଇ ଆମର୍ ଯେନ୍ ପୂର୍ବପୁରୁଷମାନେ କରି ଯାଇଛନ୍, ତାହାକେ ନେଇକିରି ଇଟା ଧନୁଯାତ୍ରାଟା ଆରମ୍ଭ ହେଇଛେ। ବଢ଼ିଆ ଲାଗୁଛେ। ଆଉ ମୁଇଁ ଏତ୍କି ବେଲ୍ ତକ୍ ପୁତନା ବଧ, କାଲିଦଲନ, କିମ୍ପାନ ଶୁଣୁ ଜାମୁଲା ଜକାରେ, ଗୋକୁଳ କୂଳ ଜୀବିକା, କିମ୍ପାନ ଶୁଣୁ ଜାମୁଲା ଜକାରେ, ଗୋକୁଳ କୂଳ ଜୀବିକା, ଗୋପନଗର ଅନ୍ଧାର କରିଗଲୁ ବଂଶୀଧର, କ୍ଷୀର ଖାଇକେ କାଟିବୁ ଶିକାରେ, ଗୋକୁଳ କୂଳ ଜୀବିକା। ମନେ କିଛି ଚିନ୍ତା ନ କର ଗୋ ମାତା, କହୁଛୁ ଚରଣ ଧରି। ଦିଅ ପଦ ଧୂଳି ଶିରେ ହୋଇ ବୋଲି, ଯିବୁ ମଥୁରା ନଗରୀ ଗୋ। ଶୁଭେ ଦିଅ ମା ମେଲାଣି, ଶୁଭେ ଦିଅ ମା ମେଲାଣି। ହଁ, ମୋର୍ ନାଁ ସମ୍ରାଟ ମହାପାତ୍ର। କିନ୍ତୁ ଇହାଦେ ତ ମୁଇଁ ଇହାଦେ ସମ୍ରାଟ ମହାପାତ୍ର ହେଇକରି ନାଇଁନ, ଇହାଦେ ସେଇ କୃଷ୍ଣ ଭଗବାନ ହେଇକରି ଅଛେଁ। ଯେତେବେଲେ ଆମେ ତାର୍ ମାନେ ଭେଷ୍କେ ଆଏସୁଁ, ତ ଯେନ୍ଟା କ୍ୟାରେକ୍ଟର ଆମେ ପ୍ଲେ କରସୁଁ, ସେ କ୍ୟାରେକ୍ଟରକେ ଆମେ ପୁରା ମଜି ଯାଏସୁଁ। ଆଜି ଆମର୍ ଅକ୍ରୁର ଆଗମନ ଅଛେ, ଅକ୍ରୁର ଆମକୁ ମାନେ କୃଷ୍ଣ ବଲରାମକେ ନେଇ ଆସବେ। ଆଉ ତାରପରେ ଅନ୍ଧ ବ୍ରାହ୍ମଣଙ୍କୁ ଚକ୍ଷୁଦାନ ଅଛେ, ତାରପରେ ଶବରୀ ସହ କଲିଖିଆ ଅଛେ। କାନ୍ଦନା କାନ୍ଦନା ଭାଇ, କାନ୍ଦନା ରେ ଆଉ, ଏ କାନ୍ଦ ଦେଖିଲେ ଧୈର୍ଯ୍ୟ ଧରିବ ରେ କେହୁ। ମୁଇଁ ଡାଇଲଗ୍ଟେ କହେମି, ତାରପରେ ନୁହେଁ ମୁହିଁ କଂସର ଭଣଜା, ନୁହେଁ ମୁହିଁ ଯଶୋଦା ଶୃଙ୍ଖାଳୀ, ନୁହେଁ ମୁଁ ଦେବକୀ ସୁତ, ନୁହେଁ ମୁଇଁ ନନ୍ଦ ନନ୍ଦନ। ମୁଁ ହଉଛି ସୃଷ୍ଟି, ମୁଁ ହଉଛି ଶ୍ରେଷ୍ଠ, ମୁଁ ହଉଛି ସୃଷ୍ଟିକର୍ତ୍ତା, ଗୋଲକ ବିହାରୀ ମୋର ନାମ। ଇନେ ଆଉ କେହି ମାନେ ଅମାପାଲି ବାସିନ୍ଦା ହେଇକିରି ନାଇଁନ। ଇନେ ସମସ୍ତେ ଗୋପପୁରର ସବୁ ନାଗରିକ ହେଇକିରି ଅଛନ୍। ନନ୍ଦ ଭବନରେ ମେଲା ଲାଗିଛେ, ନନ୍ଦ ଦରବାରରେ ମେଲା ଲାଗିଛେ, ଲୋକ ଆଉଛନ୍ ଯାଉଛନ୍, ଆଉ ସମସ୍ତେ କୃଷ୍ଣ ପ୍ରେମରେ କୃଷ୍ଣମୟ ହେଇଯାଇଛନ୍। ଆକ୍ଚୁଆଲି ସମସ୍ତେ କୃଷ୍ଣମୟ ହିଁ ହେଇଯାଇଛନ୍ ଇନ। ଯାହାକେ ବି ଦେଖବେ, କେହି ଆଉ ମାନେ ଜୁହାର କି ନମସ୍କାର ନାଇଁ କରବା, ରାଧେ ରାଧେ, ରାଧେ କୃଷ୍ଣ, ଯିଏ ଯାହାକେ ଦେଖଲେ ଆମେ ସେ ହିସାବେ ସମ୍ବୋଧନ କରବାର ମୁଇଁ ଶୁନୁଛେଁ। ହାୟ କୃଷ୍ଣ ହାୟ କୃଷ୍ଣ ବୋଲି ଯାଉ ମୋର୍ ଜୀବନ ଗା, ଘନ କାଲିଆ ଫୁଲମାଲିଆ ନୀଲ ରତନ। ହାୟ କୃଷ୍ଣ ହାୟ କୃଷ୍ଣ ବୋଲି ଯାଉ ମୋର୍ ଜୀବନ ଗା, ଘନ କାଲିଆ ଫୁଲମାଲିଆ ନୀଲ ରତନ। କୃଷ୍ଣକେ କରିଛେ ମୁଇଁ ଜୀବର ଜୀବନ ଗୋ, ଘନ କାଲିଆ ଫୁଲମାଲିଆ ନୀଲ ରତନ। ଏଛେନ୍ ଗୋପପୁରଟା ଏନ୍ତେ ହିଁ ଭାବରେ ଅଛେ। ଆପଣ ଯାହିଁ ଯିବେ, ଇ ଭାବନା ହିଁ ପାଇବେ।